ଗୁଲାମନକୁ ସାର୍ ଦଉଛନ୍, ହେଲେ କହୁଛନ୍ ଯେ ଆମେ ଯାହାକେ ଯେନ୍ମାନେ ଲୋନ୍ ଆଣିଛନ୍ ତାହାକୁ ଆମେ ସାର୍ ଦେମୁ ବୋଲିକରି। ଦେଖନ୍ତୁ, ଯିଏ ଯଦି ଲୋନ୍ ଆନି ପାରବା, ତାକେ ପରେ ଏମାନେ ସାର୍ ଦେବେ। ଦେଖନ୍ତୁ କେନ୍ ସିଷ୍ଟମ୍ ସବୁ, ଯାହାକେ ଲୋନ୍ ଆନବେ ତାହାକେ ସାର୍ ଦେବେ। ସରକାର ଗୁଟେ ସିଷ୍ଟମ୍ କେନ୍ତା କରୁଛେ ଦେଖୁନ୍, ସମସ୍ତେ ସାର୍ ପାଇ ନି ପାରବାର୍, ହଇରାଣ ହଉଛନ୍। ହେଲେ ଇମାନେ କହୁଛନ୍ ଯେ ଯିଏ ଲୋନ୍ ଆନିଛେ ଆମେ ତାହାକୁ ସାର୍ ଦେମୁ, ଆଉ ବାକି ଲୋକେ ନାଇଁ ଦମୁ ବୋଲି କହୁଛନ୍। ଇଟା ଦେଖନ୍ତୁ ନିୟମ ସରକାରର, ଏସବୁ ନି ହେବାର କଥା। ଜଣେ ଲୋନ୍ ଆନବା ବି ନି ଆନି ବି ତାର୍ ଇଚ୍ଛା, ହେଲେ ସାର୍ ଦେବାର କଥା, ହେଲେ ସାର୍ ନି ଦେବାର ହୁଡ଼ାସିଙ୍ଗାରେ। ଏଇଟା ହଉଛେ ବହୁତ ଦୁଃଖର କଥା। ଆଉ ଚାଷୀକେ ସବୁଥିରେ ଅବହେଳା ଚାଲିଛେ ଆରୁ ହଇରାଣ ହରକତ କରୁଛନ୍ ଚାଷୀକେ। ସରକାରର କିଛି ପଦକ୍ଷେପ ନାଇନ, ସରକାରର ସିଷ୍ଟମ୍ ମିଟି ଠିକ୍ ନାଇନ।